ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ଆମ ଚ୍ୟାନେଲ୍ରେ ଜୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଆଉ ଇହାଦିନେ ଟାଇମ୍ ହେଲାନ 10 ବାଜିଲାନ, ଛୁଆମାନେ ସମସ୍ତେ ସ୍କୁଲ ଗଲେ ଆଉ ହଁ, ସ୍କୁଲ ଗଲେନ। ତାପରେ ଯେ କପଡ଼ା ଲତା ଟିକେ ଆଜି ଖରା କରିଛେ କିନି ନେଇକରି ଉପରେ ପକେଇ ଦେଇଛେଁ। କାଲିରଟା ମାନେ କପଡ଼ା ନେଇକରି ପକେଇଛେଁ, ଆଜିଟା ବି ଶୁଖେଇ ଦେଇଥିଲି ତରା ମାନଙ୍କୁ, ତ ସେଟା ବି ମୁଇଁ ଛତେ ପକେଇ ଦେଇଛେଁ। ବାକି କପଡ଼ା ଲତା କିଛି ନାଇଁ କାଚବାର୍ ତାଲି, କଞ୍ଚା ଖୁନ୍ଦା ନାଇଁ କରବାର୍ ତାଲି, ଆମର କାଚି କୁଞ୍ଚା ଦେଲେ ଟିକେ ସଫା ଲାଗ୍ବା। ତ ଆଜି ମୋର୍ ନିକେ ଏଟା ଆସ୍ବା, ବେଡ଼ସିଟ୍ ଦୁଇଟା ମଗେଇଛେଁ। ଆଉ ମାର୍କେଟ୍ ଆଡ଼େ ତ ଯାଇ ନାଇଁ ପାରବାର୍ ସିଆଡ଼େ, ଇନା ଖାଲି ତୁମସା ଘିନିକରି ପଲେଇ ଆଉଛୁଁ ବାଟୁ ବାଟୁ, ଆଉ ସେ ଭିତରକେ ନାଇଁ ଯିବା। ତ ହେଥିର୍ ଲାଗି ବେଡ଼ସିଟ୍ ବି ଘିନି ନାଇଁ ପାରବାର୍। ଆଉ କାଲି ଦେଖିଲି ଯେ ନିକେ ବେଡ଼ସିଟ୍ ମାନେ ଅଫର୍ ଛାଡ଼ିଛେ, ତ ହେଥିର୍ ଲାଗି ଫ୍ଲିପକାର୍ଟରୁ ମୁଇଁ ଦୁଇଟା ମଗେଇଥିଲି। କାଲି ନାଇଁ ହେଲାନ, 2-3 ଦିନ ପର ଅପର ଦିନ ଆଡ଼େ ତାମାନେ ଦେଖିଥିଲି। ତ ଆଜି ଆସ୍ବା। ଆଉ ଇ ଫୋନ୍ ନିକେ ବହୁତ୍ ଫୋନ୍ ଆଉଛେ, ଇହାଛିନେ ମୁଇଁ ଯେତେବେଲେ ଭିଡ଼ିଓ ଷ୍ଟାର୍ଟ କଲି ନିକେ ଦେଖିଲି ଯେ ଫୋନ୍ ତିନ୍ ଚାର୍ ଥର ଆଇସି, ତ ମୁଇଁ ଉଠେଇ ନାଇଁ। ଆଉ ଇହାଛିନେ ହେନ୍ତା ହେସି ଏକା। ତ ହେ ମାମା ମାଉସୀ ଗୁଟେ ଆନିଥିଲେ ବ୍ଲାଉଜ୍ କିନି, ତ ତାଙ୍କଟା ମାନେ ସବୁ ମାରି ଦଉଥିଲି, ସିଲେଇ ଦଉଥିଲି ଟିକେ ଟିକେ, ନୂଆଟା ମାନେ ଆନିଥିଲେ। ତ ହେଥିର୍ ଲାଗି ମୁଇଁ ଇଆଡ଼େ ବି ନାଇଁ ଜାନି ଆଉ ସେ ଫୋନ୍ ବୋଲିକିରି। ତ ଇହାଦେ ଦେଖଲା କି ମୁଇଁ ଯାଉଛେଁ ଭଟ୍ଟାକେ, ଆଉ ଭଟ୍ଟାରୁ ଆନ୍ମା। କାଣା, ତାମାନେ କେନ୍ତାଟା ଦେବା, କେନ୍ତା ହେବା ଯେ ମୁଇଁ ବି ଏନ୍ତାଟା ଚିନ୍ତା କରୁଥିସି। ଖରାପ୍ ବାହାରିଲେ ଗଲା ନାଇଁ କିନି, ତ ହେଥିର୍ ଲାଗି। ଆଉ ରିଟର୍ନ ବି କରି ହେବା ଯେ, ରିଟର୍ନ କଲେ ନାଇଁ ଆଉ ଫେର୍ ହେନ୍ତା ଭଲ୍ କପଡ଼ା ଦେବା କି ନାଇଁ କିଏ ଜାନେ। ପହେଲା ଥର ଏନ୍ତା ଭଲ୍ ଆଏସି, ଦୁଇ ନମ୍ବର୍ ଥର ହେତେ ଭଲ୍ଟା ନାଇଁ ଦିଏନ। ସାର୍ଟ ଆମେ ମଗେଇ କରି ବି ଜାନିଛୁଁ। ତ ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ତ ରନ୍ଧା ରନ୍ଧି ସରଲା, ତାପରେ ଏଇଟା ଦେଖୁନ୍, ମୁଇଁ ସିଲେଇ ଆସିଲିନ ମେସିନ୍ ନିକେ। ଆଉ ଟିକେ ଅଛେ ଫିଟିଂ ଫାଟିଂ ମାରବାରଟା, ଜୁହ୍ନା କପଡ଼ା ଦୁଇ ଚାରଟା ପଡ଼ିଛେ। ନୂଆ କପଡ଼ାରୁ ନେଇକେଁ ଜୁହ୍ନା କପଡ଼ାରେ ବେଶୀ ଲାଭ୍ ମିଲସି, ଯେନ୍ଟା କି ଟିକେ ଫଟା ଟୁଟା ହେଇଥିବା କିନି, ହେଥିରେ 5-10 ହେଇକିରି ନେଇକେଁ ପଇସା ଟିକେ ଦିସି ହେଲେ। ଆଉ ନୂଆଟା ନୂଆ ଟିକେ କରବ, କାହାକେ ଫିଟିଂ ହେବା ନାଇଁ ହେବା, ହେନ୍ତା ତାମାନେ କଟାକୁଟି ଭଲ୍ ହେବା ନାଇଁ ହେବା ବଲବ। ବାକି ଯେନ୍ ମାନେ କାଟୁଛନ୍ ନେଇକେଁ ସେମାନଙ୍କର ତ ହେଇଯିବା, ତ ହେନ୍ତା ହେସି। ତ ଏଇଟା ଦେଖୁନ୍, ଆଉ ଇଥିରେ ନିକେଁ ମୁଜା ତୁମେ ସିଲାବ, ବାଧ୍ୟ 5-10 ଟଙ୍କା କାହିଁ ନା ମାନେ ନେଇଯାଏ। ତ ସିଲେଇ ଦେବ ବୋଇଲେ କାର୍ ପେଣ୍ଟ କି ସାର୍ଟ ଫାଟଲା ହେନ୍ତାଟା ବୋଇଲେ, ତ ଏଇଟା ମୁଇଁ ସାର୍ଟ ସିଲାଲି, ତାପରେ ବ୍ଲାଉଜ୍ କେତେଟା ଫିଟିଂ ମାରଲି। ଆଉ ଏଇଟା ଯେ ମୁଇଁ ସିଲଉଛେଁ ସୋଫାର କଭର୍। ତ ଏଇଟା ସୋଫାର କଭର୍ ନିକେଁ ଫିତା ଲଗାବାର ଅଛି ଚାରିଆଡ଼େ, ସାଧା କପଡ଼ା ହେଇଥିଲା, ତ ଏଇଟା ହେଥିର୍ ଲାଗି ମୁଇଁ ଫିତା ଲଗେଇଦେଲି। ଆଉ ଏତେବେଲେ ନିକେଁ ଏଇଟା ମୋର୍ ପାର୍ସଲ୍ ଆସ୍ବା, ତ ଫୋନ୍ ବାଜୁଥିଲା, ଫୋନ୍ ବାଜୁଛେ, ତ ମୁଇଁ କହିଲି ଦେଖ କାର୍ ଫୋନ୍ ବୋଲିକେ। ବାକି ସେ ଫୋନ୍ରେ ନିକେଁ ବାଜୁଥିସି ଦୁଇ, ମୋର୍ ଝିଆରୀଟା ଆର୍ ମୋର୍ ଥି ମ୍ୟୁଜିକ୍ ନିକେଁ ଏକେଟା ଦିଆ ହେଇଛେ, ତ ହେଥିର୍ ଲାଗି ମୁଇଁ ବି ଜାନି ନାଇଁ ପାରୁଥାଇ କାଁଟା ବୋଲିକରି। ଦେଖମା ଆସ୍ବା, କେତେ ଦୂରେ ଆସ୍ବାନ, କାଁଥିର୍ ଲାଗି ଜାନି ଗଲେନ କିନି ଆମର୍ ଇ ଛକ୍କେ। ତ ଇନେ ଆସ୍ଲେ ଏକା ସେମାନେ ଫୋନ୍ କରସନ୍, ଇ ଛକ୍କେ ଆସ୍ଲେ। ତ ଏଇଟା ଦେଖୁନ୍, ବ୍ଲାଉଜ୍ ଗୁଟେ କାଟିକି ରଖିଛେଁ, ଯେନ୍ଟା କି 32 ସାଇଜ୍ର ବ୍ଲାଉଜ୍। ଆଉ ଏଇଟା ଦେଖୁନ୍, ମତେ ଆସ୍ଲା ବି ଲାଗଲା, ତ ମୁଇଁ ଏଇଟା ଉଠିକରି ଯାଉଛେଁ ଘର୍ ସାମ୍ନାକେ। ତ ଦେଖୁନ୍, ଧରି ଆସିଲିନ, ଆଉ ମୋର୍ ମନ୍ ତ ନାଇଁ ଠରିଲା ନା। ତ ସାଇକେ ଦେଖୁନ୍, ଏଇଟା ଗୁଟେ ପକେଇ ଦେଇଛେ, ଆଉ ଏଇଟା ଦେଖୁନ୍, ଗୁଟେ ଫାଡ଼ିକିରି ଦେଖି ଦଉଛୁଁ। ଯୋଦ୍ଧା ଦେଲାନ, ଚାଲ୍ ଦେଖି ଯିମା। ତ ଯୋଦ୍ଧା ଆକବର୍ ଦେସି କିନି 7 ବାଜଲେ, ତ ହେଥିର୍ ଲାଗି ସେଟା ମତେ କହି ଆସ୍ଲାନ ମିଲ୍କି। ଆଉ ଏଇଟା ଦେଖୁନ୍, ଆଉ ଗୁଟେ କଭର୍, ତ ଇଟା ନିକେଁ ବଢ଼ିଆ ହେଇଛେ। ତ ଦେଖୁନ୍ କେନ୍ତା ହଉଛେ ଯେ, କଲର୍ ପୁରା ଯିବା କି କାଣା ଯେ, ବାକି କେଡ଼େ ସୁନ୍ଦର୍ ଦିଶୁଛେ ଦେଖୁନ୍, ପୁରା କଲରଫୁଲ୍ ହେଇଛେ। କି କରୁଛେ ଏଟା? ଇଟା ଦାଦା ଇଟା ଖୁଲୁଛନ୍, କେନ୍ତାଟା ଆଇଛେ ବୋଲିକି ତାର୍ ବାପା ନିକେଁ ଇଟା ଆଇଛନ୍, ଆଉ ଇଟା ଖୁଲୁଛନ୍ ଦେଖୁନ୍। ଠିକ୍ ବେଲେ ସେମାନେ ବି ଆସ୍ଲେ ଆଉ ଇଟା ଖୁଲ୍ଲେ। ତ ହେଥିର୍ ଲାଗି ବାକି ଖଟ୍କେ ନାଇଁ ହୁଏ, ଆମର୍ କାଁ ଡବଲ୍ ଡବଲ୍ ବେଡ଼୍ ଦୁଇଟା କିନି, ତ ହେଥିର୍ ଲାଗି ନାଇଁ ହୁଏ। ଗୁଟେ ଡବଲ୍ ବେଡ଼୍କେ ହେବା ଆଉ ଗୁଟେ ଡବଲ୍ ବେଡ଼୍କେ ହେବା, ତ ଦୁଇଟାକେ ଅଲଗା ଅଲଗା କଲର୍ ପଛେ ହଉ, ବାକି ଦୁଇଟା ଥାଉ ବୋଲଛେ, ଆଉ ଦୁଇଟା ମୁଚଲା ଖୁଲ୍ ବି ଦେଖୁନ୍ ଦେଇଛେ। ତ ବହୁତ୍ ବଢ଼ିଆ ହେଇଛେ। ତ ଦେଖୁନ୍ କଚା କୁଚି କଲେ କେନ୍ତା ହେବା ଯେ, କଲର୍ କୁଲରା ଯିବା କି କାଣା ଯେ, ବାକି କଟନ୍ର କପଡ଼ା ମାନେ କାଁ କାଚି ନାଇଁ ହୁଏ। ଓ ମା, ତ ଆଜି ମୁଇଁ ସେୟାର କର୍ମି ଆପଣମାନଙ୍କର ସାଙ୍ଗେ, ହଁ, ନର୍ସରୀର ଭିଡ଼ିଓ। ହଁ, ତ ଏଇଟା ଦେଖୁନ୍, ସୁତପଡ଼ାନ ଅଛେ ନର୍ସରୀ। ଯେନ୍ ମାନେ ନାଇଁ କେଁ ଗଛ୍ ଘିନବାର୍ କେ ଚାହୁଁଛନ୍, ତ ଇନକେ ଆସିକରି ନେବେ। ତ ଦେଖୁନ୍, କେଡ଼େ ସୁନ୍ଦର୍ ଗଛ୍ ହେଇଛେ, କେତେ ସୁନ୍ଦର୍ ହେଇଛେ ନାଇଁ କହନ। ଆଉ କେଡ଼େ ସୁନ୍ଦର୍ ସୁନ୍ଦର୍ ଫୁଲ୍ ମାନେ ବି ଫୁଟିଛେ, ତାପରେ ଫଲ୍ ମାନେ ବି ହେଇଛେ। ଛୋଟ୍ ଗଛ୍, ଲେମ୍ବୁ ଗଛ୍ ନାଇଁ କେଁ, ଲେମ୍ବୁ ମାନେ ବି ହେଇଛେ। ତ ଦେଖୁନ୍, ଆମର୍ ଛୁଆମାନେ ଏଇଟା ଗଛ୍ ଘିନି ଯାଇଥିଲେ, ଆଉ ସେନୁ ଗୁଟେ ଆନିଛନ୍ ଗଛ୍, ଯେନ୍ଟା କି ଅରେଞ୍ଜ କଲର୍ ଗୁଲାପ୍ ଫୁଲ୍। ଦେଖୁନ୍, ଏଇଟା ଲେମ୍ବୁ ହେଇଛେ, ତ ହେଟା 100 ଟଙ୍କା ଗୁଟେ ଗଛ୍ କେ। ତ ହେନେ କୁହାବୁଲା କଲେ ଦୁଇ ତିନିଟା ଆନଲେ ଦେବେନ ସେନ, ବାକି କୁହାବୁଲା କଥାବାର୍ତ୍ତା ଟିକେ ଲାଗଲେ ଯାକି। ତ ଏଇଟା ଦେଖୁନ୍, କେଡ଼େ ଛୋଟ୍ ଛୋଟ୍ ନର୍ସରୀ ଗଛ୍ ନା, ଦେଖୁନ୍ କେଡ଼େ ଛୋଟ୍ ଛୋଟ୍ ସେ ଜରି ପକେଟ୍ ମାନକୁ ଦେଖୁନ୍, କେଡ଼େ ବଡ଼ ବଡ଼ ଗଛ୍ ମାନେ ହେଇକରି, ତାପରେ ସେଥିରେ ନାଇଁ କେଁ ଫଲ୍ ମାନେ ବି ଫଲୁଛେ। ତ ଯେନ୍ ମାନେ ଆଉଛନ୍ ଆଖେ ପାଖେ, ଯା ଆସ୍ କରୁଛନ୍ ବଲାଙ୍ଗୀର କେ, ସେମାନେ ଏନ୍ତାଟା ଇନ ଘିନିକରି ବି ନେଇ ପାରବେ। ତ ତ ଦେଖୁନ୍, ଆମେ ତ ଗୁଟେ ଗଛ୍ ଆନ୍ଲୁନ, ତ ଦେଖୁନ୍ କେନ୍ତା ଫୁଲ୍ ଫୁଟ୍ବା ଯେ। ଦେଖୁନ୍ କେତେ ଫଲ୍ ଅଛେ ଆଉ କେତେ ଲେମ୍ବୁ ଗଛ୍ ହେଇଛେ ଯେ। ତ ଆଜି ଛୋଟ୍ଟେ ଭିଡିଓ 5 ମିନିଟିଆ। ଦେଖୁନ୍ କାଣା କାଣା ମାନେ ଲଟ୍କେଇଛନ୍ ବି ଗଛ୍ ମାନଙ୍କୁ। ଆଉ ମୋର୍ ଛୁଆ ନିକେ ବଡ଼ଟା, ତାର୍ ବହୁତ୍ ପସନ୍ଦ ଗଛ୍ ଘିନବାର୍ଟା। ସେ ତାହାକେ ପଇସା ଖାଇବାର୍କେ ଦେଲେ ବି ନିକେ ସେ ଗଛ୍ ପୁରା ଘିନି ଆନ୍ସି, ହେନ୍ତା ହଉଛେ। ମୁଇଁ ତାହାକେ ମନା କର୍ସି ଗଛ୍କୁ ନାଇଁ ଆନ୍ବ ବୋଲିକରି। ଏନ୍ତା ରଖବା, ପକ୍ଷୀ ଯେନ୍ତାକି ପାରା ପୁରି ହେନ୍ତାଟା ମାନଙ୍କୁ ସଉକି କରବା। ତାପରେ ଯେ ଗଛ୍ ମାନଙ୍କୁ ତ କେତେ ପ୍ରକାର ଗଛ୍ ଅଛି, ଫଲ୍ ଅଛି, ଲେମ୍ବୁ ଅଛି, ତାପରେ ଇଏ ମୁଡ଼ା ଫଲ୍ ଅଛି, ମୁଡ଼ା ଫଲ୍ ବେଲେ ଇଟା ଅମୃତମୁଡ଼ା, ତ ହେନ୍ତାଟା ମାନେ ସବୁ ଅଛି ଦେଖୁନ୍, ଆଉ ମାୟା ବି ଅଛି। ତ ଚାଲୁନ୍ ତ ଦେଖିଲେ। ଆଉ ଇହାଛିନି ଦେଖୁନ୍ ଟାଇମ୍ କେତେ ହେଲାନ, 4:30 କି କେତେ ବାଜିଛେ। ତ ଆଜି ମୁଇଁ ଭିଡିଓକେ ଇନେ ଏଣ୍ଡ କରମି। ତ ଆଜି ଭିଡିଓ କେନ୍ତା ଲାଗଲା ଯେ ସିଓର ବତାବେ। ଯଦି ଭିଡିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରିଦେବେ। ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରବେ, ସପୋର୍ଟ ବି ଟିକେ କରବେ। ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରବେ। ଇନ ରଖୁଛେଁ, ଦେଖାମେ ନେକ୍ସଟ ଭିଡିଓକେ। ଜୁହାର।